ବଲାଙ୍ଗୀର ଡିଷ୍ଟ୍ରିକ୍ଟର ବାଦିମୁଣ୍ଡା, ବରଗଡ଼ ଡିଷ୍ଟ୍ରିକ୍ଟର ଅଏଁଲାବାହାଲ ଜଗଲପାଟ। ଇଟା ଘଟଣାଟା ହଉଛେ ମଝିରଟା, ଇ ଘଟଣା ଏ, ଯେନ୍ ଘଟଣା ଘଟିଛେ ବହୁତଟେ ଦେଖି। ଏହା ଦେଖୁନ୍ କେନ୍ ପରିସ୍ଥିତି ହେଇଛେ ଯେ, ଯେନ୍ ଭାଇ ଲୋ ତାନେ ବିଡ଼ି ସିଗରେଟ ପିଇକରି ପକେଇଦେବାଟା ଭଲ୍ ନାଇଁ ସେ। ଖରା ଦିନ ଆସଲାନ, ଇ ପ୍ରଭାବଟା ପଡ଼ିଛେ, ଇନୁ ନି ହେଲେ 5 କିଲୋମିଟର ପ୍ରଭାବ ପଡ଼ିଛେ। କେତେ ଗାଏ ଆମର ଭୁକେ ଭୁକା ମରି ଯାଇଛନ୍, କାଏଁକି ବୋଇଲେ ଚରବାର୍ ଲାଗି ଆର୍ କିଛି ନାଇଁନ, ସବୁ ପୁଡ଼ିକରି ପୁରା ରାଖ୍ ହେଇଯାଇଛେ। ଯେନ୍ ଚାଷୀ ଭାଇ ମାନେ ବୋଇଲେ ରଖିଥିଲେ ଗାଏ ଦାମୁର ଲାଗି, ସେ ପୁଆଲ ଗୁଦା ବି ନ ବୋଇଲେ ପୁଡ଼ି ଯାଇଛେ, ଅଲରେଡି ପୁଡ଼ି ଯାଇଛେ ସିଆଡ଼େ। ତାର୍ ମାନେ ଯେନ୍ ଭାଇ ମାନେ ବିଲୋ ସିଗରେଟ ବିଡ଼ି ପିଉଛ, କାଏଁକି ଅଫ୍ କରି କରି ତାର୍ ମାନେ ପିଇ ସାରିଲା ପରେ ସେଟାକେ ଲିଭେଇ ଦିଅ, ନାଇଁ ଫିକ। ଇନ କେତେ ଜୀବଜନ୍ତୁ ଥିଲା, ଗଛ ଖୁର୍ ସବ୍ ମରି ଯାଉଛେ। ଆମେ ଭୁଲ କର୍ମା, ଆମର୍ ଉପରେ ଆମର୍ ପ୍ରଭାବ ପଡୁଛେ। କାଏଁକି ବୋଇଲେ ଗଛ ମାନେ ଅମ୍ଳଜାନ ଦଉଛେ, ଖରା ଦିନେ ଆର୍ କେନ, ଖରା ଯେନ୍ ଝାଉଁ ମାରବା ଯେ ପୁରା କେତନି କେତେ। ସେଥିର ଲାଗି ନିଜରଟା ନିଜେ ସୁରକ୍ଷା କରିକିରି ରହବାର୍ କେ ପଡବା। ଦେଖି ପାରୁଥିବେ କେତେ ଦୂର ଯାଇଛେ, ତାର୍ ମାନେ ଇ ଡଙ୍ଗରେ ପୁରା 4 ଦିନ, 2 ଦିନ ଧରି ଜୁଏ ଜଲିଥିଲା ଇ ଉପରେ। ନିଭାବାର୍ ଲାଗି ଲୋକ୍ ନାଇଁ, କାଁ କରବା, ଖରା ବେଶୀ ହେଇଗଲାନ। ସେଥିର ଲାଗି ଗୋରୁ ମାନେ ବି ଏଥିରେ ହେଲେ ଭୁକେ ମରିଯିବେ, କାଁ କିଛି ନାଇନ, ଦେଖି ପାରୁଥିବ। ଇନ ପୁରା ବହୁତ ଦୂର ଯାଇଛେ, 5 କିଲୋମିଟର କଭର କରୁଛେ ତାର୍ ମାନେ ଜୁଏ, ଆଉ କିଛି ନାଇନ। ଯେନ ବିଲେ ଯେତେ ଦରକାର ଜୁଏ, ସେନ ପୁରା ହାଟା କରିକରି ଜୁଏ ଜାଲିକରି ସେଟାକେ ଲିଭ। କାଏଁକି ବୋଇଲେ ଦି ଥାନେ ତିନ୍ ଥାନେ ହେଇଗଲାନ ଏନ୍ତା କରି। ଆଗରୁ ତ ପୁଡୁଥିଲା, ଏଇ ବର୍ଷ ବେଶୀ କାଏଁକି ବହୁତ ଦୂର ପଲେଇ ଯାଇଛେ, ଯେନ୍ ଭାଇ ବୋଇଲେ ଗୁଟେ ପକେଇ ଦେଇଛେ। ଯେତେ ହେଟା କରବାର ଅଛେ, ବିଡ଼ି ପିଅ, ସିଗରେଟ ପିଅ, ସେ ବନ୍ଦ କରିକରି ଲିଭେଇ କରିକରି ସେଟାକେ ଦିଅ। ଏନ୍ତା ଜାଲି ଯେନ୍ ପଲ, କାଏଁ ବୋଇଲେ କାହାର ଘର ଦୁଆର ଇଏ ସେ ସବୁ ପୁଡିଯିବା। ଦେଖି ପାରୁଛ କେତେ କଭର କରିଛି ଯେ। ଆଉ କିଛି ନାଇନ, ଗଛ ଖୁଟ ଯେତେ ଥିଲା, ଗଜା ଗଛ ମାନେ ବିଲେ ସବୁ ପୁଡି ଯାଇଛେ। ସେ ଆରେ ପିଟେ ତ ଜଣେ ବିହା କର୍ମି, ତାର ଝିଅର ବିହା ଥିଲା, ଆର୍ ବିଲୋ କାଠ ପୁଡି ଗଲା ଯେ ସେ ଚିନ୍ତା କରୁଥିଲା। ପୁଆଲ ଗୁଡା ଯୁଡେ ପୁଡିଛେ ସିଆଡେ ଆରେ ପିଠେ। ଅଫ୍ କରିଦେ। ଏତ୍କି ମୋର୍ ରିକ୍ୱେଷ୍ଟ ଆଏ ଯେ ସମକୁ, ଯେତେବେଲେ ଆବଶ୍ୟକ ଯେନ ପୁଡାବାର୍ ଅଛେ, ନିଜେ ସେ ଜାଗାକେ ସେଟିଂ କରିକିରି ପୁଡ। ଆର୍ ଯେନ ବିଲ ସମକୁର ଲାଗି ଇଟା କହୁଛେଁ, ଏତ୍କି ମୋର୍ ରିକ୍ୱେଷ୍ଟ ଆଏ। କାଏଁକି ବୋଇଲେ ଜଣେକର୍ ଲାଗି ଆମେ ଜଣେ ଭୁଲ କରବା ବୋଇଲେ ଇ ଟିକେ ଭୁଲ ଲାଗି ଖରା ଦିନେ ବୋଇଲେ ସମସ୍ତେ ପୁରା ଝେଲବାର୍ କେ ପଡବା ବାଧ୍ୟ, ଜୀବ ଜନ୍ତୁ ଅନେକ ଜିନିଷ୍ ପୁରା କ୍ଷୟକ୍ଷତି ହଉଛେ। ଏତ୍କି ମୋର୍ ରିକ୍ୱେଷ୍ଟ ଆଏ ଯେ ଜୁଏକେ ଟିକେ ଭଲ୍ ଭାବେ ଯେନ ଯେତେ ଆବଶ୍ୟକ ଦରକାର ଆଏ ସେତ୍କି କରି କରି ଲିଭେଇ କରି ଆସ।